ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ଆଜିର ବ୍ଲଗ୍କେ ଚାଲ ଷ୍ଟାର୍ଟ କର୍ମା। ରଞ୍ଜିତା ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଇଟା ଦେଖୁନ୍, ଆମେ ମନ୍ଦିର୍କେ ଇଟା ବାହାରି ଗଲୁନ। ଚାଲୁନ୍ ଯିମା, କେନ୍ ମନ୍ଦିର୍କେ ଯାଉଛୁଁ କାଣା ଯେ ଆଗକେ ଦେଖୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଜାନି ପାରବେ। ଆର୍ ଭଲ୍ ଲାଗ୍ବା ଟିକେ ଲାଇକ୍ ଟିକେ କରବେ, କମେଣ୍ଟ କରିକି ବତାବେ। ଇଟା ହଉଛେ ସୋମବାର ଦିନ ଭିଡ଼ିଓ, ଇଟା ସୋମବାର ଦିନ ଆମେ ମନ୍ଦିର୍କେ ଯାଉଛୁଁ। ଇଟା ଦେଖୁନ୍, ଚାଲୁନ୍ ରାସ୍ତା ଇଟା ପାଖେ ଟିକେ ଭିଡ଼ିଓ ଟିକେ କରିଦଉଛେଁ। ଇଟା ଆମର୍ ପାଖର୍ ମନ୍ଦିର୍, ବାରିକପାଲି ମନ୍ଦିର୍। ଇଟା ପାଏନ୍ ରୁଖି କରି ଆସୁଥିଲେ, ଦେଖୁନ୍, ବୋଲବମ୍ ବାଲି। ଚାଲୁନ୍, ଆଜି ଆମେ କେନ୍କେ ଯାଉଛୁଁ ଦେଖୁନ୍। ବାରିକପାଲି ଯିମୁ ବୋଲିକି ଭାବୁଥିନୁ, ହେଲେ କେନ୍କେ ଯାଉଛୁଁ ଯେ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଆପଣମାନେ ବି ଜାନି ପାରବେ ଆମେ କେନ୍ ମନ୍ଦିର୍ ଯାଇଛୁଁ ଯେ। ଭଲ୍ ଲାଗୁଛେ ପୁରା, ବହୁତ ଭଲ୍ ହେଇଛେ, ଆପଣମାନେ ବି ଯାଇ ଦେଖିବେ। ଆର୍ ବହୁତ ଟେ ଭିଡ଼୍ ହେଇଥିଲେ ପୁରା, ଆମକେ 11-12 ବାଜିଗଲା ଆସ୍ବାକେ। ଚାଲୁନ୍ ଆଗକେ ଦେଖୁନ୍। ବମ୍ ବମ୍ ହର ହର, ବମ୍ ବମ୍ ହର ହର, ବମ୍ ବମ୍ ହର ହର, ବମ୍ ବମ୍ ହର ହର। ଆଣିଛି କ୍ଷୀର, ବେଲପତର, ଗଇସ ଚମ୍ପାହାର। ଉଠ ହେ ହର ଶିବ ଶଙ୍କର, ଆଜି ତ ସୋମବାର। ବମ୍ ବମ୍ ହର ହର, ବମ୍ ବମ୍ ହର ହର, ବମ୍ ବମ୍ ହର ହର, ବମ୍ ବମ୍ ହର ହର। ରକ୍ତ ଚନ୍ଦନେ ରାମଙ୍କ ନାମ ଲେଖା ବେଲପତର। ଗୋଟିକି ଗୋଟି 108। ଇଟା ଦେଖୁନ୍, ଆମେ ପହଞ୍ଚି ଆଇନୁନ। ଇଟା ଆଇଛୁଁ ଆମେ ସୋରଡା ମନ୍ଦିର୍। ଦେଖୁନ୍ କେତେ ଦୂର ଇଟା ଗାଡ଼ି ଗାଁ ଭିତରେ ଇଟା ପୁରା ଯାଉଛୁଁ। ଇଟା ଗାଡ଼ି ଦେଖୁନ୍, ଇନୁ ଗୋଟେ ଲାଗିଛେ ଗାଡ଼ି। ଆପଣମାନକେ ଟିକେ ଭିଡ଼ିଓ ମୁଇଁ କରିଦେଇଥିନି। ଦେଖୁନ୍, ଚାଲୁନ୍ ଆଗକେ ମନ୍ଦିର୍କେ ଯିମା, ମହାପ୍ରଭୁଙ୍କୁ ଦର୍ଶନ କର୍ମା। ଆପଣମାନେ ବି, ମୁଇଁ ତ ଭିଡ଼ିଓ ମହାପ୍ରଭୁଟା ନି କରି ଭିଡ଼ିଓ, ସେନେ କରସନ୍ ନି କରସନ୍, ବହୁତ ଭିଡ଼ ବେଲେ ଝାଇଁଆ ପୂଜା କରବାକେ ପଡୁଥିଲା ବେଲେ ନି ମୁଇଁ ଭିଡ଼ିଓ ଆର୍ କିଛି କରି ନି ପାରନି। ଚାଲୁନ୍, ଯାହା ଟିକେ କରିଛେଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ଭଲ୍ ଲାଗିଥିବା ବୋଲି ଆଶା କରୁଛେଁ। ଭଲ୍ ଲାଗିଥିବା ବେଲେ ଲାଇକ୍ ଟିକେ କରବେ ଆର୍ କମେଣ୍ଟ କରିକି ବତାବେ, ଆର୍ କେନ୍ସିଟା ଯଦି ଭୁଲ୍ ହେଇଥିବା ବେଲେ ପ୍ଲିଜ୍ ମାଫ୍ କରିଦେବେ। ଛୋଟିଆଟେ ମିନି ବ୍ଲଗ୍ଟେ ଆପଣମାନଙ୍କୁ ଭଲ୍ ଲାଗବା ବୋଲି ଆଶା କରୁଛେଁ। ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଇଟା ଦେଖୁନ୍, ମନ୍ଦିର୍କେ ଇଟା ଆସିଗଲୁନ। ଇଟା ମୁଇଁ ଭଟେ ଟିକେ ଭିଡ଼ିଓ କରିଦେଇଛେଁ, ହେଲେ ମହାପ୍ରଭୁଙ୍କ ଦର୍ଶନ ଭିଡ଼ିଓ ନି କରି ମୁଇଁ। ଚାଲୁନ୍, ଭିଡ଼ିଓକେ ବି ଇନେ। ଇଟା ଷଣ୍ଢ ବାବାକେ ପୂଜା ପୂଜି କରିଦେନୁ। ଏଇଟା ମନ୍ଦିରର ବାହାରର ଭିଡ଼ିଓ ଟିକେ କରିଦେନି। ଆଘ ନି କରିଥିଲି ବେଲେ ଏଇଟା ପଛେ ଟିକେ ଭିଡ଼ିଓ ବନେଇ ଦେଇଛେଁ। ଦେଖୁନ୍, ଏନ୍ତା ହେଇଛେ ମନ୍ଦିର, ଚାରିଆଡ଼େ ପୁରା ମହାପ୍ରଭୁ ସବୁଆଡ଼େ ଅଛନ୍, ମଝିରେ ଅଛନ୍ ଶିବ ମହାପ୍ରଭୁ। ଚାଲୁନ୍। ଆଉ ଏଇଟା ଦେଖୁନ୍, ପଲେଇ ଆଇନୁ ଏଇଟା ଅଧା ବାଟ୍କେ। ଇନେ ଏଇଟା ବିସ୍କୁଟ୍ ମାନେ ଘିନିଥିଲେ ବେଲେ ଏଇଟା ଖୁଆଖୁଇ କରୁଥିନୁ। ବଲେ 12 ବାଜିଥିଲାନ ବେଲେ ଭୋକ୍ ଗଲା ବି କରିଥିଲାନ ବେଲେ ବିସ୍କୁଟ୍ ଫିସ୍କୁଟ୍, ବାବୁମାନେ କୁରକୁରି ଖାଉଥିଲେ। ଚାଲୁନ୍ ସାଙ୍ଗମାନେ, ଏନେ ଭିଡ଼ିଓକେ ଏଣ୍ଡ କର୍ମା। ଭଲ୍ ଲାଗିଥିବା ବୋଲି ଆଶା କରୁଛେଁ। ଭଲ୍ ଲାଗିଥିବା ବେଲେ ଲାଇକ୍ ଟେ କରବେ, ସେୟାର କରିଦେବେ। ଆର୍ ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ବାଏ।